ଯେନ୍ତା କି ଆଗର ଭିଡିଓରେ ଦେଖିଥିବେ, ସେକେଣ୍ଡ ହ୍ୟାଣ୍ଡ ବାଇକ୍ ମାନେ ବଲାଙ୍ଗୀରରେ ନିଲାମ ହଉଛେ, ଯେନ୍ଟା କି ମନୋହର ପଡ଼ିଆରେ ନିଲାମ ହେବାର୍ ଲାଗି ଯାଉଛେ। ତ ଆଜି ତ ଆଉ କେତେ ଦିନ ଅଛେ ନିଲାମର ଡେଟ୍, ଆଉ କେତେରେ କାଣା ନିଲାମ ହଉଛେ, କେନ୍ କଣ୍ଡିସନର ବାଇକ୍ ଅଛେ, ଅଲ୍ ଡିଟେଲ୍ସ ଜାନମା ଆଉ ଦେଖମା। ତ ଭିଡିଓକେ ବିଲକୁଲ ସ୍କିପ୍ ନି କରୁନ୍, ପୁରାପୁରି ଭିଡିଓ ଦେଖୁନ୍, ସବୁ ଜାନି ପାରବେ। ତ ଆଉ ଗୁଟେ ଛୁଟିଆ ରିକ୍ୱେଷ୍ଟ, ଭିଡିଓକେ ଦେଖବାର ଆଗରୁ ଚ୍ୟାନେଲକେ ଯଦି ନୂଆ କରି ଆସିଛନ୍ ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ ଆଉ ଲାଇକ୍ ଆଉ ସେୟାର, କମେଣ୍ଟ ନିଶ୍ଚୟ କରୁନ୍। ନମସ୍କାର, ମୁଇଁ ଗୋପୀନାଥ, ଆପଣମାନଙ୍କୁ ସ୍ୱାଗତ କରୁଛେ ଆପଣଙ୍କର ଫେଭରେଟ୍ ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ ଜୋନ୍କେ। ତ ଆସୁନ୍ ଯିମା ମନୋହର ପଡ଼ିଆ ଫିଲ୍ଡକେ, ଆଉ ଦେଖମା ଯେନ୍ ଆମର ବାଇକ୍ ନିଲାମ ହଉଛେ, ତ କେନ୍ତା କାଣା ନିଲାମ ହଉଛେ, କାଣା ରହୁଛେ ତାର ପ୍ରାଇସ୍, ଅଲ୍ ଦେଖିପାରବେ ଏ ଭିଡିଓରେ। ତ ଭିଡିଓକେ ବିଲକୁଲ ସ୍କିପ୍ ନି କରୁନ୍, ଆଉ ନୂଆ କରି ଆସିଛନ୍ ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ ଆଉ ଲାଇକ୍, କମେଣ୍ଟ ଆଉ ଭିଡିଓକେ ନିଶ୍ଚୟ ସେୟାର କରୁନ୍। ତ କେନ୍ କେନ୍ ଗାଡ଼ି ଆଉ ଆଭେଲେବଲ୍ ଅଛେ, ତେଲ୍ କେନ୍ଟା କେତେରେ ଗଲା, ସବୁ କିଛି ଜାଣିପାରବେ। ତ ଆସୁନ୍ ଯିମା। ଅଛେ ତ? ତ ଦେଖୁନ୍, ଇଟା ରିଜର୍ଭ ପୋଲିସ ଅଫିସର ମେନ୍ ଗେଟ୍, ଆଉ ଇ ବାଟୁ ଅର୍ଡର ନାଇନ ମନୋହର ପଡ଼ିଆ ଫିଲ୍ଡକେ। ତ ବ୍ୟାକ୍ ସାଇଡ୍ରେ ଯେନ୍ ଗେଟ୍ ଅଛେ, ସେ ବାଟୁ ଯିବାର ପଡ଼ବା। ତ ଯେନ୍ଟା କି ଦେଖମା ବେଲେ ଆମର ଗଭର୍ନମେଣ୍ଟ ବସ୍ ଷ୍ଟାଣ୍ଡ ଯେନ୍ଟା ନ୍ୟୁଟା ଅଛେ, ତ ଇ ସାଇଡ୍ରେ ଇଟା ଗେଟ୍ଟା ଅଛେ। ତ ଦେଖୁନ୍, ଚାଲୁନ୍ ଯିମା। ତ ଆମେ ମନୋହର ପଡ଼ିଆର ସାଇଡ୍ ଗେଟ୍କେ ଆସି ସାରଲୁନ, ଯେନ୍ ବାଟୁ କି ଭିତରକେ ଯାଇ ହେବା। ଦେଖୁନ୍, ଦୁହି ସାଇଡ୍ କେତେ ଲୋକ୍ ତାର୍ ମାନେ ଆସିଛନ୍ ଆଜି, ଯେହେତୁ କୁହାଯାଉଥିଲା 26 ତାରିଖ ନିଲାମ ହେବା ବୋଲିକରି, ଆଉ ନିଲାମ ଡେଟ୍ଟା ପଛକେ ଘୁଞ୍ଚା ହେଇଛେ। ତ କେତେ ତାରିଖ ଫେନ୍ ନିଲାମ ହେବା, କେତେ ତାରିଖ କାଣା ହେବା, ସବୁ ଡିଟେଲ୍ସ ଭିତରକେ ଯାଇକରି ଆଗେ ବୁଝମା। ତ ଆସୁନ୍ ଭିତରକେ ଯିମା। ବହୁତ ଲୋକ୍ ଭିଡ଼ ଅଛନ୍। କୁହାଯାଇଥିଲା 26 ତାରିଖ ନିଲାମ ହେବା ବୋଲିକରି, ଆଉ ଡେଟ୍ଟା କାଁ ହେଲା ଯେ କ୍ୟାନସେଲ୍ କରିଦେଇଛନ୍। ତ ଚାଲୁନ୍ ଭିତରକେ ଯିମା ଆଉ ବୁଝମା ସବୁ ଡିଟେଲ୍ସ। ତ କୁହାଯାଉଛେ ଯେ 26 ତାରିଖ ଯେନ୍ ନିଲାମଟା ଥିଲା, ସେଟା ଏଥିର୍ ଲାଗି ନି ହେଇକି ଆର୍ ବହୁତଟେ ବାଇକ୍ ମାନେ ଅଲଗା ଥାନାରୁ ଆସବାର୍ ଅଛେ ତେଲ୍, ଆଉ ବହୁତଟେ ବାଇକ୍ ଆସିଛେ ବି ଆଜି। ତ ଦେଖମା ଭିଡିଓରେ କେନ୍ କେନ୍ ବାଇକ୍ ଆସିଛେ କାଣା ଯେ, ଆଉ ଆସୁନ୍ ଟିକେ ବୁଝମା। ତ ସାର୍ କହୁଛନ୍, ବହୁତ୍ ଲୋକ୍ କଥା ଲାଗୁଥିଲେ ସାର୍ଙ୍କ ସାଙ୍ଗେ, ଯେ ସାର୍ କହୁଛନ୍ ଯେ ଡେଟ୍ଟା ଫିକ୍ସ ନି ହେବାର୍ ତେଲ୍, ଆଉ ମଣ୍ଡେରେ ମାନେ 31 ତାରିଖ ଖାଲି ବାଇକ୍ ମାନକର୍ ପ୍ରାଇସ୍ ଯେନ୍ଟା କି ଦାମ୍ ରହେବା ସବୁ ଛପା ହେବା, ଆଉ ଖାଲି ଯଦି ମଣ୍ଡେରେ ଆସବେ ଆମର 31 ତାରିଖ, ଖାଲି ଜାଣିପାରେ କେନ୍ ବାଇକ୍ କେତେ ଦାମରେ ସେଲ୍ ହେବା, ସେଥିରୁ ତାର୍ ମାନେ ନିଲାମଟା ହେବା, ସେଥିରୁ ଡାକରା ହେବା, ସେଥିରେ ପ୍ରାଇଜ୍ରୁ, ଆଉ ଯେ ଅଧିକା ପ୍ରାଇଜ୍ କହେବା ତାର୍ ନାଁରେ ଗାଡ଼ିଟା ହେଇଯିବା 31 ଅକ୍ଟୋବର। ତ ବହୁତ ଲୋକ୍ ପଚରାସନ୍ ଯେ କେନ୍ 31 ବୋଲିକିରି, ତ 31 ଅକ୍ଟୋବର ଏକା ଯଦି ଆସବେ ଖାଲି ବାଇକ୍ ମାନକର୍, ଗାଡ଼ି ମାନକର୍ ପ୍ରାଇଜ୍ ଖାଲି ଜାନିପାରବେ। କେନ୍ତା ଅଛେ ବାଇକ୍? ଭଲ୍ ଅଛେ। ଭଲ୍ ଅଛେ। କି ଇଞ୍ଜିନ୍ ଫିଞ୍ଜିନ୍ ଜାମ୍ ଅଛେ? ନାଇଁ, ନାଇଁ, ନାଇଁ। ତ ଆଜି ନୂଆ ନୂଆ ବାଇକ୍ ମାନେ ଆସିଛେ ଅଲଗା ଥାନାରୁ, ଆଉ ଖାଲି ଆସିକରି ଇନୁ ଦେଖି ପାରବେ କେନ୍ ବାଇକ୍ କେନ୍ତା କାଣା କଣ୍ଡିସନ୍ ଅଛେ, ଆଉ ନିଲାମ ଡେଟ୍ଟା ଫିକ୍ସ ନି ହେବାର୍ ତେଲ୍। ଦେଖୁନ୍, ଇଟା ନୂଆ ନୂଆ ବାଇକ୍ ମାନେ ଆସିଛେ, ଆଉ ନିଲାମ ଡେଟ୍ଟା ପଛେ ଫିକ୍ସ କରାହେବା। ତ ଭିଡିଓ ଯଦି ଦେଖୁଥିବେ ବେଲେ ଜାଣିପାରବେ ଯେ କେଭେ ନିଲାମଟା ଅଛେ। ତ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନି କରବା, ତ ସବସ୍କ୍ରାଇବ୍ କରି ପକେଇଥୁନ୍। ନିଲାମ କେଭେ ଅଛେ ଯେ ଆମେ ଜଣାମୁ, ଯେନ୍ଟା କି 31 ଅକ୍ଟୋବର ଏକା ଜଣା ପଡ଼ବା ଯେ ବାଇକ୍ ମାନକର୍ ପ୍ରାଇସ୍ କେତେ କାଣା ରହେବା। ତ ଆଉ ନୂଆ ବାଇକ୍ ଯେନ୍ କହୁଥିଲେ, ଦେଖୁନ୍, ଇଟା ଆପାଚି ମାନେ ଆଇଛେ। ଦେଖୁନ୍, ଇଟା ଫାର୍ଷ୍ଟ ଗୁଟେ ଥିଲା, ଇଟା ପାଞ୍ଚଟା ଆପାଚି ଆସିଛେ। ଦେଖିପାରୁଥିବେ, ଇଟା ସବୁ ଟିକେ ବଢ଼ିଆ କଣ୍ଡିସନ୍ ଆପାଚି ମାନେ, ଇଟା ଅଲଗା ଥାନାରୁ ଆସିଛେ। ଇଟା ତିନିଟା ରହେଲା, ଆଉ ସେ ବ୍ୟାକ୍ ସାଇଡ୍ ଅଛେ ଆଉ ଦୁଇଟା। ଇଟା ଦେଖୁନ୍, ଆପାଚି ଟୋଟାଲ୍ ପାଞ୍ଚଟା ଅଛେ। ଏନ୍ତା କି ଆଉ କେନ୍ କେନ୍ ବାଇକ୍ ମାନେ ବି ଆସିଛେ, ଦେଖିପାରୁଥିବେ। ଏତେ ତ ଧ୍ୟାନ ନି ଦିଏ ଆମେ କେନ୍ କେନ୍ ବାଇକ୍ ଆସିଛେ, ତ ତଥାପି ଦେଖିପାରୁଥିବେ, ଇଟା ନୂଆ ନୂଆ ବାଇକ୍ ମାନେ ଟିକେ ଆସିଛେ, ନୂଆ କଣ୍ଡିସନ୍ର ଦେଖମା ବେଲେ। ଆଉ ଆଗକେ ବି ତାର୍ ମାନେ ଇ ଦିନାଦୁ ଭିତରେ ଆସିଯିବା ନୂଆ ନୂଆ ବାଇକ୍ ମାନେ ଥାନାରୁ, ତ ସେଥିର୍ ଲାଗି ବୋଧେ 26 ତାରିଖ ନିଲାମ ନି ହେଇ, ଆଉ ନିଲାମ ଡେଟ୍ ବି ଫିକ୍ସ ନି ହେବାର୍ ତେଲ୍। ଭିଡିଓକେ ଜ୍ୟାଦା ସେ ଜ୍ୟାଦା ସେୟାର କରୁନ୍, ଆଉ ଆପଣଙ୍କୁ କେନ୍ ବାଇକ୍ ଦରକାର, କମେଣ୍ଟ କରୁନ୍, ସେ ବାଇକ୍ ମାନେ ଦେଖାମା। ଆଉ ଭିଡିଓକେ ଗୁଟେ ଲାଇକ୍ ନିହାତି କରୁନ୍।